ଆମର୍ ଚ୍ୟାନେଲ୍ ପୂଜାସ୍ ମାହି ଏଣ୍ଡ ମୁନ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆମେ ଏଖେନ୍ ଯାଉଛୁ ମାହିର ଡ୍ୟାନ୍ସ କ୍ଲାସ୍, ତ ଚାଲୁନ୍ ହେନେ ଭେଟ୍ ହେମା। ତ ଏଖେନ୍ ଇଟା ଆମେ ବାହାରି ଗଲୁଁ, ଆଉ ମୋର୍ ସାଙ୍ଗେ କ୍ରିଶୁ ବି ଯାଉଛେ, ଆଉ ମୁଇଁ, କ୍ରିଶୁ ଆଉ ମୁନ୍ ମାହିର ଡ୍ୟାନ୍ସ କ୍ଲାସ୍ ଯାଉଛୁଁ। ମାହି ବହୁତ ରିକ୍ୱେଷ୍ଟ କଲା, "ମା ପ୍ଲିଜ୍ ଆସ୍ବ ଥରେ, ସମସ୍ତେ ତୁମକେ ଡାକୁଛନ୍" କହି, ତ ଆମେ ଇଟା ଯାଉଛୁଁ। ଏଖେନ୍ ଇଟା ଆମେ ପହଞ୍ଚି ଗଲୁଁ ମାହିର ଡ୍ୟାନ୍ସ କ୍ଲାସ୍, ଆଉ ଡ୍ୟାନ୍ସ ଏକାଡେମୀର ନାଁ ହଉଛେ ଲିଟିଲ୍ ଷ୍ଟାର ଡ୍ୟାନ୍ସ ଏକାଡେମୀ। ଆଉ ଇଟା ଦେଖୁନ୍, ତାର୍ ପୋଷ୍ଟର ବାହାରେ ଲଗା ହେଇଛେ। ଆଉ ଇ ଡ୍ୟାନ୍ସ ଏକାଡେମୀଟା ଅଛେ ରିଜେଣ୍ଟ ମାର୍କେଟ ମେନ୍ ରୋଡ ଉପରେ। ଏଖେନ୍ ଇଟା ସିଧା ଆମେ ଯିମା, ତାରପରେ ରାଇଟ୍ ଆରେ ଉପରକେ ଚଢ଼ମା। ଆଉ ଇନେ ଦେଖୁନ୍, ଲେଖା ହେଇଛେ 3 ବରଷ୍‌ନୁ ଉପରର୍ ଛୁଆମାନକେ ଇନେ ଆଡମିସନ୍ କରାଯିସି କହିକରି। ତ ଛୋଟ୍ ଛୋଟ୍ ଛୁଆମାନେ ବି ଇନେ ଆଏସନ୍, ଡ୍ୟାନ୍ସ ଶିଖସନ୍, ଏଥିର୍ ଲାଗି ଇତାର୍ ନାଁ ଲିଟିଲ୍ ଷ୍ଟାର ଡ୍ୟାନ୍ସ ଏକାଡେମୀ ଦିଆଯାଇଛେ। ଆଉ ଚାଲୁନ୍ ଏଖେନ୍ ଦେଖମା କାଣା କାଣା ଇନେ ଅଛେ ଆଉ କିଏ କିଏ ଆସିଛନ୍। ଇନେ ଦେଖୁନ୍, ଇନେ ଗୁଟେ ଝୁଲାଟେ ଲାଗିଛେ, ଛୁଆମାନେ ଇନେ ଝୁଲସନ୍, ଖେଲସନ୍। ଇନେ ଦେଖୁନ୍, କେତେଟା ଛୁଆ ବସିକି ଖେଲୁଛନ୍। ଆଉ ଇଟା ଆମର୍ ପାଖର୍ ଗୋଲ୍ଡି, ଆଉ ଇଟା ମୋର୍ ସୀମା ଖୁଡ଼ି ଆସିଛନ୍। ଇଟା ଅଂଶୁ, ଇଟା ମୋର୍ ଦିଅର ଆଁ, ମାହିର କାକା। ଅଂଶୁ ଆଉ ଗୁଗୁଲ ବି ଇନେ ଆଡମିସନ୍ କରିଛନ୍, ଡ୍ୟାନ୍ସ ଶିଖସନ୍। ଆଉ ଇଟା କ୍ରିଶୁକେ ଦେଖୁନ୍, କେନ୍ତା ମାହି ଆଉ ଡ୍ୟାନ୍ସ ଶିଖୁଛନ୍ ବୋଇଲେ ସେ ହେଲେ ଟିକେ ଷ୍ଟେପ୍ କରୁଛେ। ଏଖେନ୍ ତ ମାହିର ଡ୍ୟାନ୍ସ ଦେଖଲେ, ଆଉ ଇଟା ଦୁହି କକା ପୁତୁରା ମାନେ ଅଂଶୁ ଆଉ କ୍ରିଶୁ ଖେଲୁଛନ୍। ଆଉ ମାହି ପୁରା ଟାୟାର୍ଡ ହେଇଯାଇଛେ ଡ୍ୟାନ୍ସ କରି କରି। ତ ଚାଲୁନ୍, ଏତ୍କିରେ ଆଜିର୍ ଭିଡିଓ ରଖମା। ତ ବାଏ।